ଆଜି ଆମେ ପୁରଦିଆ ପିଠା ବନାମା। ପୁରଦିଆ ପିଠାର୍ ଲାଗି 2 ଗିନା ଚାଉଲ୍ ଆଉ ବିରି ଡାଲି ଗିନେ ନେମା ଆଉ ପାଏନ୍ ଦେଇକରି 4-5 ଘଣ୍ଟା ବତୁରେଇ ଦେମା। ଏବେ 4-5 ଘଣ୍ଟା ହେଇଗଲାନ, ଭଲସେ ଧୁଇକରି ତାହାକେ ଗ୍ରାଇଣ୍ଡିଙ୍ଗ କରିଦେମା। ଏବେ ଗ୍ରାଇଣ୍ଡିଙ୍ଗ ହେଇଗଲା, ତାହାକେ ଗୁଟେ ଜାଗାରେ କାଢ଼ିଦେମା। ଏବେ ସ୍ୱାଦ ଅନୁସାରେ ଲୁଣ ଦେଇକରି ତାହାକେ ଭଲ୍ ଭାବେ ଫେଣ୍ଟି ଦେମା। ଫେଣ୍ଟି ହେଇସାରିଲା ପରେ ଆମେ 3 ଘଣ୍ଟା ରେଷ୍ଟ ଦେଇଦେମା। ଏବେ ପୁର ବନାବାର୍ ଲାଗି ଭଜା ବାଦାମ 1 କପ୍, ନଡ଼ିଆ ଫାଲେ ଗ୍ରାଇଣ୍ଡିଙ୍ଗ କରିଦେମା। ଏବେ ଗ୍ୟାସ୍ ଅନ୍ କର୍ମା, ଗୁଟେ କଢ଼େଇ ନେମା। କଢ଼େଇ ତ ଗରମ ହେଇଗଲାନ, ସେଥିରେ ଗୁର୍ ଅଧା କପ୍ ଦେମା। ଗୁର୍ ତ ଫୁଟିଗଲାନ, ଏବେ ଯେନ୍ ଆମେ ବାଦାମ ଆଉ ନଡ଼ିଆ ଗ୍ରାଇଣ୍ଡିଙ୍ଗ କରିଥିମା, ତାହାକେ ଦେଇଦେମା। ଏବେ ପୁର ରେଡି ହେଇଗଲା। ଏବେ ଆମେ ଗୁଟେ ଜାଗାରେ ପାଣି ନେମା ଆଉ ମଝିରେ ଷ୍ଟାଣ୍ଡ ରଖମା। ଆଉ ଯେନ୍ ଜାଗାରେ ପିଠା ତିଆର୍ କର୍ମା, ସେ ଜାଗାରେ ଗୁଟେ ଚାମୁଚ ତେଲ୍ ଦେମା ଆଉ ଭଲସେ ସବୁଆଡ଼େ ଲଗେଇଦେମା। ଏବେ ପିଠଉକେ ଦେଇଦେମା ଅଧା। ମଝିରେ ପୁର ଦେଇଦେମା। ଅଧା ଯେନ୍ ପିଠଉ ଥିଲା, ତାର୍ ଉପରେ ଦେଇଦେମା। ଏବେ ଉପରେ ଆଉ ଟିକେ ଟିକେ ପୁର ଦେଇଦେମା। ଆମେ ତ ଆଗରୁ ପାଣି ବସେଇଥିମା, ପାଣି ଗରମ ହେଇଗଲାନ, ଏବେ ପିଠଉକେ ଦେଇଦେମା। ଆଉ ଢାପିଦେମା, ଆଉ ତାହାକେ 40ରୁ 45 ମିନିଟ୍ ସିଝେଇଦେମା। ଏବେ 40-45 ମିନିଟ୍ ହେଇଗଲାନ, ଆମେ ଛୁରୀ ବୁଡ଼େଇ ଦେଖମା। ଛୁରୀ ନ ନି ଲାଗି ବଲେ ପିଠା ହେଇଗଲାନ ବୋଲି ଜାନମା। ପିଠା ତ ହେଇଗଲାନ, ଗ୍ୟାସ୍ ବନ୍ଦ କର୍ମା। ପିଠା କାଢ଼ି ଆନଲା ବାହାରକେ। ଏବେ ପିଠା ଥଣ୍ଡା କରବାର୍ ଲାଗି 15-20 ମିନିଟ୍ ଛାଡ଼ିଦେମା। 15-20 ମିନିଟ୍ ତ ହେଇଗଲାନ, ପିଠା ଥଣ୍ଡା ହେଇଗଲାନ। ପିଠାର ଭାଁରେ ଛୁରୀକେ କିନ୍ଦରେଇ ଦେମା। ଦେଖୁନ୍, ପିଠା ଦେଖବାର୍‌କେ ବି କେଡ଼େ ସୁନ୍ଦର ଦିଶୁଛେ ଆଉ କେତେ ସଫ୍ଟ ଲାଗୁଛେ। ଏବେ ଆପଣମାନେ ବି ନିଶ୍ଚିତ ଭାବରେ ପିଠା ବନଉନ୍ ଆର୍ ନିଜର୍ ନିଜର୍ ମତାମତ ଦଉନ୍।